ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସମସ୍ତେ? ସ୍ୱାଗତ କରୁଛେଁ ମୁଇଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌ରେ। ଆଉ ଆଜି ନା ଲାଇନ୍ ନି ଥାଇ ଆମର୍ ଇନୁ, ମାନେ ବର୍ଷାର ଲାଗି। କାଲିକା ଏତେ ସାରା ବର୍ଷା ହେଲା, ଧୁକା ହେଲା ଯେ ଲାଇନ୍ ବି ନି ଥାଇ ବିଲକୁଲ। ତ ଲେଟ୍‌ରେ ଗାଧେଇ କରି ଆସ୍‌ଲି, ଏଇଟା ରନ୍ଧା ବଢ଼ା ସାରିକରି ଘର୍ ଦ୍ୱାର୍ ଟିକେ ଧୁଇ ଧୁଆ କରି ପୁଛା ପୁଛି କରି ନଉଛେଁ। ଆଉ ଆଜିକା ନା ମୋର୍ ଲାଗି ଗୁଟେ ପୁରା ବେଷ୍ଟ ଦିନ୍ ଏ, ଆଉ ଗୁଟେ ମେମୋରିଟେ ଅଛେ। ଏନ୍ତା ଦିନ ମେ 31 ତାରିଖ ଦିନ ମୋର୍ ହଲ୍ଦି ସେରେମନି ଥିଲା। ଆଜିକା ମତେ ପୁରା ବହୁତ ମିସ୍ ଲାଗୁଛେ, ସମକୁ ବହୁତ ସାରା ମିସ୍ କରୁଛେଁ। ଆଉ ଏନ୍ତା ଦିନ ମୁଇଁ ହେନୁ ଥିଲି, ଆଉ ଆଜିକା ଇନୁ ଅଛେ। ଦେଖୁନ୍ ଦେଖୁନ୍ ଟାଇମ୍ ଏତେ ଜଲ୍ଦି ପଲେଇଗଲା ଯେ ଜାନି ବି ନି ହେଲା। ପୁରା ବର୍ଷେ ହେଇଯିବା, କାଲିକା ପୁରା ମ୍ୟାରେଜ୍‌କେ ବର୍ଷେ ହେବା। ଆଉ ବହୁତ ଜଲ୍ଦି ଟାଇମ୍ ପଲେଇଗଲା, ଜାନି ନି ହେଲା ପୁରା। ଆଉ ସବକର୍ ଲାଇଫ୍, ଟୁକେଲ୍ ମାନଙ୍କର୍ କଥା ଏଇଟା। ଟୁକେଲ୍ ଲାଇଫ୍ ଅଲଗା, ମ୍ୟାରେଜ୍ ଲାଇଫ୍ ଅଲଗା, ବହୁତ ଡିଫିକଲ୍ଟ ଏ। ଆଉ ଗୁଟେ ଆଜିକା ଏନ୍ତା ଦିନରେ ଇନୁ ବି ଏନ୍ତା ଗହଲ ଚହଲ ଥିଲା, ସେନୁ ବି ଏନ୍ତା ଗହଲ ଚହଲ ଥିଲା। ଆଉ ଆଜିକା ଦେଖୁନ୍, ମୁଇଁ ଇନୁ ଥାଇକରି ମୋର୍ କାମରେ ମୁଇଁ ଲାଗିଛେଁ, ମୋର୍ କର୍ତ୍ତବ୍ୟ ମୁଇଁ କରୁଛେଁ, ଯେନ୍ଟା କରବାର୍ କଥା। ଆଉ ନି କଲେ ତ ନି ଚଲେ, ଏଟା ସମକର୍ ଫର୍ଜ ଏ, ନି କରି କରି ବାଡ୍ ନେନ। ଆଉ ଏଇଟା ବି ଭଲ୍ କାମ୍ ଏ, ଖରାପ୍ କାମ୍ ତ ନୁହେଁ ସେ। ଆଉ ଏତେ ଯେ ବାକି ଟିକେ ମିସ୍ ଲାଗ୍ସି ସବକୁ। ଏନ୍ତା ମେମୋରି ମାନେ ସୁର୍ କଲେ, ଏନ୍ତା ଦିନ୍ ମାନେ ଆସ୍ଲେ। ଆଜି କେନ୍ତା ଯେ ମତେ ଘରର୍ ଲୋକ ପୁରା ବହୁତ ସୋର୍ ଲାଗୁଛେ, ବହୁତ ବୋଲେ ବହୁତ, ତାର୍ ମାନେ ମୁଇଁ କହି ବି ନି ପାରେ, ହେତେ ସୋର୍ ଲାଗୁଛେ ପୁରା। ଆଉ ମୁଇଁ ଯିମି ଘରକେ, ଫିର୍ ବି ମତେ ବହୁତ ସୋର୍ ଲାଗ୍ସି। ଡେଲି କଥା ବି ହେସି, ଫିର୍ ବି ସୋର୍ ଲାଗ୍ସି। ଆଉ ମୁଇଁ ପ୍ରାଉଡ୍ ଫିଲ୍ ବି କର୍ସି କି ମୋର୍ ପୁରା କିସ୍ମତ୍ ଭଲ୍ ଏ ଯେ ମତେ ଏନ୍ତା ଫ୍ୟାମିଲି ମିଲିଛନ୍, ଏନ୍ତା ଶାଶ୍ ଶଶୁର୍, ଏନ୍ତା ହଜବେଣ୍ଡ ମିଲିଛନ୍, ମୁଇଁ ପ୍ରାଉଡ୍ ଫିଲ୍ କର୍ସି। ଆଉ କାମ୍ ଧାମ୍ ସାରିଦେଲି ହେଟା, ଆଉ ଲାଷ୍ଟ ଏଟା ଦହି ବୁନ୍ଦି ଟିକେ ବନଉଛେଁ। ଆଜିକା ବହୁତ ସାରା ଗରମ୍ ବି ଲାଗୁଥିଲା, ପୁରା କେତନି ଗରମ୍ ଲାଗୁଥିଲା। ଆଉ ଘର୍ ଦୁଆର୍ ଧୁଇ ନଉ ଟିକେ ବୋଲି ଭାବଲି, ଘର୍ ଧୁଇ ନେଲୁ। ମୋର୍ ମାଇଣ୍ଡରେ ବହୁତ କିଛି ଚାଲୁଛେ, ମାନେ ବହୁତ କିଛି ଭାବୁଛେଁ, ବାକି ମୁଇଁ କହି ନି ପାରବାର୍, କାଣା କହେମି, କାଣା କହେମି ବୋଲିକରି କିଛି କହି ନି ପାରବାର୍। ଆଜି ଗୁଟେ ମତେ ପୁରା ଅଲଗା ଲାଗୁଛେ ପୁରା। ମୁଇଁ ଖୁସ୍ ଅଛେଁ କି ଦୁଃଖ ଅଛେଁ, ମୁଇଁ ନି ଜାନି ବି ନି ପାରବାର୍। ବାକି ଆଜି ଲେଟ୍ ବି ହେଇଗଲା ଭିଡ଼ିଓ ପୋଷ୍ଟ କରବାର୍ ଲାଗି, କାଁ କରି ବେଲେ ମୁଇଁ ଏଡ଼ିଟ୍ କରି ନି ପାରୁଥାଇ। ତ ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ ଗୁଟେ କରି କରି ଯିବେ, ଆଉ ପ୍ଲିଜ୍ ମତେ ଟିକେ ସପୋର୍ଟ ବି କରବେ। ରହେଲି, ଜୟ ମା ସମଲେଇ।